ଦେଖୁନ୍, ସାର୍ ଲାଗି ବର୍ତ୍ତମାନ ଚାଷୀ ହାହାକାର ହଉଛନ୍। ଆମେ ବର୍ତ୍ତମାନ ପହଞ୍ଚିଛୁଁ ଭଦ୍ରା ପ୍ୟାକ୍ସକେ, ଯେନେ କି ରାତନୁ ଚାଷୀମାନେ ଆସିଛନ୍ ଆର୍ ଲମ୍ବା ଲାଇନ୍ ଲମ୍ବିଛନ୍ ନିଜର ଆଧାର କାର୍ଡ ଧରିକରି, ମାନେ ୟୁରିଆ ସାର୍ ପାଇବାର୍ ଲାଗି। କିନ୍ତୁ ଯଦି ଦେଖମା ବେଲେ ଇ ଗୁଟେ ଲମ୍ବା ଲାଇନ୍ ଲମ୍ବିଛନ୍। ଦେଖୁନ୍, ମୋର୍ ଏପଟେ ଦେଖମା ବେଲେ ଲମ୍ବା ଲାଇନ୍ ଲମ୍ବିଛନ୍ ପୁରାପୁରି ରାତନୁ, ଆର୍ ଇଆଡ଼େ ବି ଦେଖମା ବେଲେ ବି ଲମ୍ବା ଲାଇନ୍ ଲମ୍ବିଛନ୍। ଯେହେତୁ ଚାଷୀମାନେ ସମସ୍ତେ ଆଧାର କାର୍ଡ ଧରିକରି ଆସିଛନ୍ ସାର୍ ଲାଗି, କିନ୍ତୁ ସାର୍ଟା ନାଇଁ ମିଲବାରେ। ଭିତର ଆଡ଼େ ବି ପ୍ୟାକ୍ସ ସମ୍ପାଦକ ନାଇନ, ଅସୁବିଧା ହଉଛେ। ଚାଷୀମାନଙ୍କନୁ ପ୍ରତିକ୍ରିୟା ନେମା ଯେ କେତେ ବେଲୁ ଆସିଲେନ, କାଁ କାଣା ଯେ, କେତେ ବେଲୁ ଆସିଲେନ ଆପଣ, କାଁ ଆଜ୍ଞା, 4 ବଜେରୁ। ରହିଛନ୍, କହିବେ ଟିକେ। ସାର୍, ଆମେ ଆଜି ରାତିରେ 3 ବଜେରୁ ଆଇଛୁଁ। ସାର୍ ଯେତେବେଲେ ଦେମୁ ବଏଲେ 3 ବଜେରୁ ଲାଇନ୍ରେ ଅଛୁଁ। କିନ୍ତୁ ଏତେବେଲେ ହେଲା ନା, ସେ ସେକ୍ରେଟାରୀର ଦେଖା ନାଇଁ କି ପିଅନର ଦେଖା ନାଇଁ। ଖାଲି ଗୁଟେ ନାଇଟ୍ ୱାଚମ୍ୟାନ୍କେ ଖୁଲି ଦେଇକରି ରଖିଦେଇଛନ୍, ସାର୍ ଦେବାର୍ ନାଇଁ। ସେମାନେ ଶୁଣବାକେ ମିଲୁଛେ, କାଲିର୍ କଲା ବଜାରୀ କରିଛନ୍। 480ଟା ସାର୍ ପଡ଼ିଛେ ଭଦ୍ରା ପ୍ୟାକ୍ସର ନାଁରେ, କିନ୍ତୁ କାଲି ସେମାନେ ମନମୁଖୀ ତାକର ଆଧାର କାର୍ଡ ଆନିକରି ବାଣ୍ଟି ଦେଇଛନ୍। ଆଜି ପର୍ଯ୍ୟନ୍ତ ଯେନ୍ଟା ଲାଇନ୍ରେ ଲାଗିଛୁଁ ନେମୁ ବୋଲିକରି, ସେମାନେ ଆସବାର୍ ନାଇଁ। ଆଉ ସେମାନେ ସାର୍ ଦେବାରେ ଆମର ଚାଷୀମାନକେ ହଇରାଣ କରିଛନ୍। ମୁଇଁ ନିଜେ ଇନର୍ ପ୍ୟାକ୍ସର ଋଣୀଦାର ଏବଂ ଚାଷୀ, ମୁଇଁ ବି ଆଜି ନି ପାଇବାର୍ ଲାଇନ୍ରେ ଅଛେଁ। ଏ ପ୍ରକାର ଯଦି ବ୍ୟବସ୍ଥା କରବେ, ଚାଷୀମାନେ ବହୁତ ହଇରାଣ ହେବେ। ଚାଷ କେତେବେଲେ କରବେ ଲୋକ୍, କାଣା ଆରୁ ଲୋକେ ଦାନା ଦେବେ? ଚାଷୀକେ କହେସନ୍ ଲୋକ୍, ଚାଷ କାମ ଯାହାର କେଡ଼େ ସୁଖ ତାହାର, କିନ୍ତୁ ଏଟା କେନ୍ ଭଳିଆ ସୁଖ ଏଟା? ଆମେ ଏତେ ଲାଇନ୍ରେ ଲାଗିଛୁଁ, ଝାଲ ବାହାରୁଛେ, କାହାକେ ହାର୍ଟ ଆଟାକ୍ ଥିଲେ କି କିଏ ଗୋଟେ ସେନ୍ସଲେସ୍ ଆଉଟ୍ ହେଇଯିବା କି ମରିଯିବା ବୋଇଲେ ସେଥିର୍ ଲାଗି ସେକ୍ରେଟାରୀ, ପିଅନ, ପ୍ରଶାସନ ଦାୟୀ ରହେବେ। ମୁଇଁ ଆପଣଙ୍କର ମାଧ୍ୟମରେ, ଓଟିଭି ମାଧ୍ୟମରେ ଜଣାଇ ଦେବାକେ ଚାହୁଁଛେଁ ଯେ ପ୍ରଶାସନକେ, ସେମାନେ କିଛି ଅସୁବିଧା ହୁଏ ବୋଇଲେ, କାହାର ଜୀବନ କ୍ଷୟକ୍ଷତି ହୁଏ ବୋଇଲେ ସେକ୍ରେଟାରୀ, ପ୍ରଶାସନ ଦାୟୀ ରହେବେ। ନିହାତି ଭାବେ ଏଇନା ଶୁଣୁଥିଲେ, ଇନର୍ ବଡ଼ଖିଆ ସମସ୍ୟା ହଉଛେ ଇଟା ଯେ ଇଟା କେବଳ ଭଦ୍ରା ପ୍ୟାକ୍ସ ବାଲେ ନାଇନ, ଘୁନସର ପ୍ୟାକ୍ସ ବାଲେ ବି ଅଛନ୍, ଆର୍ ଦୁଇଟାର ସେକ୍ରେଟାରୀ ଗୁଟେ ହେଇଛେ, ହେଥିର୍ ଲାଗି ବୋଲିକରି ଅନେକ ସମସ୍ୟା ଦେଖା ଦଉଛେ। ଆଉ ଜଣେ ଘୁନସରରୁ ଚାଷୀ ଆସିଛନ୍, ତାଙ୍କର ଠାନେ କଥା ହେମା। ଆଜ୍ଞା, ଆପଣ କେତେବେଲୁ ଆସିଲେନ? ଘୁନସରରେ ବି ପ୍ୟାକ୍ସ ଅଛେ, ହେଲେ ହେନେ ନାଇଁ ଦିଆଯିବାର, ଆପଣ ଭଦ୍ରାକେ ଆସିଛନ୍, କାଣା କହେବେ? ଆଜ୍ଞା, ମୁଇଁ ସକାଳ 4 ବଜେ ଗେଛେ ଆଜ୍ଞା। ସକାଳ 4 ବଜେ ଆସିକି ଭୁକେ ସୁଧା ମୁଇଁ ମରିଯାଉଛେ ଆଜ୍ଞା। ବହୁତ ବହୁତ ହଇରାଣରେ ଅଛେଁ। ମୁଇଁ ବହୁତ ବେମାରରେ ପଡ଼ିଥିଲି ଆଜ୍ଞା, ବଲାଙ୍ଗୀର ବେମାରରେ ପଡ଼ିକିରି ଇନିକେ ଆଇଛେ ଆଜ୍ଞା, ସାରର କାଜେ। କୌଣସି ମୋର ଆଜ୍ଞା, ମୁଇଁ ଆସିକି ଭୁକେ ସୁଧା ମରିଗଲା, ଫେର୍ ମତେ ଜର ହଉଛେ ଆଜ୍ଞା। ମତେ ନେବାର କାଜେ କିଏ ଲୁକ ନାଇଁ ନା ଆଜ୍ଞା। ମୋର୍ କାଁଥି ନାଇଁ ଦିଆଯିବାର? କେ ଜାନେ କାଁଥି ନାଇଁ ଦିଆଗଲା ଯେ ସାର୍। ନିହାତି ଭାବେ ଶୁଣୁଥିଲେ ଯେ ଘୁମସରର ଚାଷୀମାନେ ଆସୁଛନ୍ ଆର୍ ଭଦ୍ରାର ଚାଷୀମାନେ ଆସୁଛନ୍। ଆମେ ବର୍ତ୍ତମାନ ଯଦି ଭିତରକେ ଯିମା, ପଚରାମା ଯେ ପ୍ୟାକ୍ସ ସମ୍ପାଦକ ଅଛନ୍ କି ନାଇନ, ଯଦି ବି ପ୍ୟାକ୍ସ ସମ୍ପାଦକ ନାଇନ, କେନ୍ କେନ୍ ମାନେ ତାକେ ଦେଖାରେଖା କରୁଛନ୍ ଆର୍ କେନ୍ କେନ୍ ମାନେ ବୁଝାସୁଝା କରୁଛନ୍, ତାହେଲେ ଆମେ କଥାବାର୍ତ୍ତା ହେମା, ଟିକେ ପଚରାମା। ଦେଖୁନ୍, ସୁରକ୍ଷା କର୍ମୀ ମାନେ କେନ୍ତା ଦୁଇ ସାଇଡ୍ ଅଛନ୍ କି ଦୁଇ ସାଇଡ୍ ଅଛନ୍ ସୁରକ୍ଷା କର୍ମୀ ମାନେ, ଆର୍ ଭିତରକେ ପୁରା ଠେଲା ପେଲା ହଉଛନ୍ ଚାଷୀ ମାନେ। ଆମେ ଯଦି ଦେଖମା ବୋଲେ ଆମେ ପଚରାମା, ଆଉ ଜଣେ ପ୍ୟାକ୍ସ କର୍ମଚାରୀ ମାନେ ଅଛନ୍। ଆମେ ଆଜ୍ଞା, ଇଏ ସମ୍ପାଦକ କାହିଁ ଗଲେ, ନାଇଁ ଆସବାର ଆପଣ ମାନେ? ସମ୍ପାଦକ ତ କାଣା ଅସୁବିଧା ହେଲା ଯେ ସାର୍ ନାଇଁ ଜାଣି, ଆମେ ନାଇଁ ଆସେ ଆଜି। ସେ କାଲି ଆସିଥିଲେ, କିନ୍ତୁ ଆଜି ନାଇଁ ଆସବାର। ତ ଚାଷୀମାନେ ହଇରାଣ ହଉଛନ୍। ହଁ, ରାତିର୍ 3 ବଜେରୁ ଲାଇନ୍ରେ ଲାଗିଛନ୍, ଆଜି ବହୁତ ହଇରାଣ ହଉଛନ୍ ଚାଷୀମାନେ। ସେକ୍ରେଟାରୀ ମହୋଦୟ ବି ଏବେ ବର୍ତ୍ତମାନ ଆସିଥିଲେ, କାଣା ତାକର ଦେହ ପାଏନ୍ ଅସୁବିଧା ହେଲା ବୋଲି କହୁଛନ୍, ସେ ଯାଇଛନ୍, କିନ୍ତୁ ଆମର ପାଖେ ଆରୁ ବିଶେଷ ସୂଚନା ନାଇନ, ସେତ୍କି ହିଁ ଆମର ପାଖେ ସୂଚନା ଅଛି। କେନ୍ତା କରି ମ୍ୟାନେଜ୍ କରୁଛନ୍? ଯେହେତୁ ଦୁଇଟା ପ୍ୟାକ୍ସର ଚାଷୀମାନେ ଆସିଛନ୍, ଗୁଟେ ଚାଷୀ ଅଛନ୍, 3 ବଜେରୁ ଲମ୍ବା ଲାଇନ୍। ସେଟା କେନ୍ ପ୍ରକାର ମ୍ୟାନେଜ୍ କରୁଛନ୍, ମୁଇଁ ତ ଗୁଟେ ଚାଷୀ ହିସାବରେ ସବୁ ଜିନିଷ୍ ନାଇଁ କହିପାରେ, କିନ୍ତୁ ସେକ୍ରେଟାରୀ ହିଁ ସେଟା ବେଟର୍ କହିପାରବେ ସାର୍। ନାଇଁ, ମୁଇଁ କର୍ମଚାରୀ ନୁହେଁ ସାର୍, ମୁଇଁ ଗୁଟେ ଜଣେ ଚାଷୀ। ଚାଷୀ ବି, ହଁ। ତ ନିହାତି ଭାବରେ ଆଉ ଜଣେ ଅଛନ୍, ତାକର ସାଙ୍ଗେ ଗୁଟେ କର୍ମଚାରୀ ଅଛନ୍, ତାକରଠୁ ପଚରାମା ଯେ ଆଜ୍ଞା ଆସଲେନ, କେନ୍ତା ହଇରାଣ ହଉଛନ୍ ଚାଷୀମାନେ, ସମ୍ପାଦକ କାହିଁ ଗଲେ? ସମ୍ପାଦକ ଆଇଥିଲେ, ଆଉ କିଛି ତାକର ଦିହର କାଣା ପ୍ରୋବ୍ଲେମ୍ ହେଲା ଯେ ମୁଇଁ ଆଉଛେଁ ବୋଲି ସେ ଯାଇଛନ୍। କେତେ ବଜେରୁ ଆସିଲେ ସେମାନେ? ସେ 8 ବଜେ ପହଞ୍ଚିଥିଲେ ନିକି। ଆଚ୍ଛା। ତ ଏବେ ତ ଚାଷୀ ତ ହନ୍ତସନ୍ତ ହଉଛନ୍, କେନ୍ତା କରବେ ଆପଣ? ନାଇଁ, ଯଦି ସେକ୍ରେଟାରୀ ଆସବେ ବୋଲେ ଆମେ ସାର୍ ବାଣ୍ଟି ଦେମା। କେତେ ଘଣ୍ଟା ଲଗେ ନାଇଁ ବାଣ୍ଟବାର ବର୍ତ୍ତମାନ ଚାଷୀମାନେ ଅଛନ୍? ଘଣ୍ଟେ ହେଲା ମାନେ ଅଛନ୍ ଆଉ। ତ ଜାଣି ପାରିଲେ ନା ସମ୍ପାଦକ, ଯେହେତୁ ଭଦ୍ରା ବାଲିକା ଘୁମସର ବାଲିକା ପାରକେ ଦିଆଯାଉଛି। ଏଟା କାଣା ପରିସ୍ଥିତି ପଡ଼ଲା ଯେ ଦୁଇଟା ଚାଷୀମାନଙ୍କୁ ଏକାଥରେ ଦିଆଯାଉଛି? ମୁଇଁ ଜାନବାଟା ମାନେ ଯେହେତୁ ଘୁମସର ମାନେ ମେସିନ୍ ନାଇଁ ଚଲବାର୍, ଆଉ ମାନେ ଦୁଇଠାନ ସେକ୍ରେଟାରୀ ସେ ଚାର୍ଜରେ ଅଛନ୍, ଆଉ ଦୁଇଠାନେ ସେ ଦେଉଁ ବୋଲି କହେଲେ। ତାକର PS machine ଖରାପ ଅଛେ। ତ ସେ ଗୁଟେ PS machine ଅଛେ, ଆଉ ଜଏଣ୍ଟ ସେକ୍ରେଟାରୀ ଦୁଇଠାନେ ସେ ଗୁଟେ ଠାନେ କରମୁ ବୋଲି ସେ ଚାହୁଁଛନ୍। ଗୋଟେ ଅଭିଯୋଗ ଆସୁଛେ, କଳାବଜାରୀ କରି କରି ରାତି ଦିଆଯାଇଛି ଚାଷୀମାନଙ୍କ ବୋଲି କରି କହୁଛନ୍ ଚାଷୀମାନେ। ସେ ଜିନିଷଟା ତ ନାଇଁ ହେବାର୍ ଯେ ମାନେ କହୁଛେ, ସେ ମିଥ୍ୟାରେ କହୁଥିବେ। ଆର୍ କଳାବଜାରୀ ଯଦି ମାନେ ହେଇଥିବା, କିନ୍ତୁ ମୁଇଁ ତ ଷ୍ଟାଫ୍, ମୋର୍ ଠାନେ ତ ଚାବି ରହୁଛେ, କଲା କିଏ ସେଟା? ନିହାତି ଭାବରେ ଶୁଣୁଥିଲେ, ନା ଅଛନ୍ ଇନେ କୌଣସି ପ୍ୟାକ୍ସ ସମ୍ପାଦକ, ନା ଅଛନ୍ କୌଣସି ସେକ୍ରେଟାରୀ। ଚାଷୀମାନଙ୍କର ଦୁଃଖକେ କିଏ ଇନେ ନାଇଁ ଶୁଣବାର୍। ଆଉ ଦେଖମା ବେଲେ ପୁରା ଲମ୍ବା ଲାଇନ୍ ଲମ୍ବିଛନ୍, ଅଟକିଛନ୍ ଯେ ପ୍ୟାକ୍ସ ସମ୍ପାଦକ କେତେବେଲେ ଆସବେ ଆର୍ ସାର୍ ବାଣ୍ଟବେ। ଟିଟଲାଗଡ଼ରୁ ଅବିନାଶ, ଓଟିଭି।